ଗାଇସ୍, ଦେଖି ପାରୁଥିବେ, ଇ ଜାଗାତେ ଅଛେ ସୋଡିୟମ ମେଟାଲ। ବର୍ତ୍ତମାନ ଏଟାକେ ଆମେ ଏକ୍ସପେରିମେଣ୍ଟ କରମା ଯେ ସୋଡିୟମ ମେଟାଲକେ ପାନିରେ ପକାଲେ କାଣା ହେସି, କେତେ ବିସ୍ଫୋଟକ ହେବା, ବର୍ତ୍ତମାନ ଏଟାକେ ଦେଖମା। अभी मजा आएगा ना भिड़ू। ତ ଏଟା ଗାଇସ୍, ଦେଖି ପାରୁଥିବେ, ଏଟା ସୋଡିୟମ ମେଟାଲ ଭଳିଆ ଦେଖା ଯାଉଛେ। ଆଉ ଏଟା ଭିତରେ ତେଲ ଅଛେ, ତେଲ ଭିତରେ ରଖା ଯାଏସି ଏଟାକେ, କାଁ କାଜି ବୋଲେ ବାହାରେ ରିଆକ୍ଟ କରସି। ତ ଆମେ ଏଟା ଗୁଟେ ଜରିରେ ରଖମା ଆଉ କାଁ ହଉଛେ ପାନି ଭିତରେ ପକାମା। ଜରି ଆନ ତ ବାବୁ। କଣା କରିଦେମା। ହବ ନାଇଁ। ହାତ ହେଟା କରିଦେ। ର, ନି କର, ଦି ତିନିଟା ଦେମା ତା। ତିନିଟା ଦେମା। ହଉ ଅଛି, ହଁ। ଟୁଡୁ କର। ମୁଇଁ ଲାଗିନ। ଓ ନାଇଁ, ଖୋବି ଯିବା କା? ବାନ୍ଧ ଦେ ଆର୍ କଣା କରବୁ। ରିଆକ୍ଟ ନି କରେ ଆଜ୍ଞା। ଏନ୍ତା କଲେ ରିଆକ୍ଟ ନି କରେ। ଲାରେ ବାବୁ, କୁଟକୁଟି। ତ ପାଖକେ ଆସ, ଏଟା ଦେଖି ପାରୁଥିବ, ତଲେ ପାଏନ୍ ଅଛେ, ଆମେ ଏଟାକେ ପାଏନ୍‌ରେ ପକାମା ବର୍ତ୍ତମାନ। ଦେଖ ବେଲେ ବାର ଥରେ ଇ ପାଖେ ପାଖେ ନି ଆସ, ହେଲା। ପାଏନ୍ ଯିବା ଗଲେ ତ ଫୁଟବା। ଉଲୁଛେ ଦେଖ, ଜୁମ୍ କର ଜଗା, ଜୁମ୍ କର। ଖୁଲୁଛେ। ତ ଗାଇସ୍, ଏଟା ବହୁତ ରିଏକ୍ଟିଭ, ଏଟା ପିଲାମାନେ ଏଠାରୁ ଦୂରେଇ ରୁହ, ଏଇ ଜିନିଷକେ ନିଜେ ନିଜେ ପରୀକ୍ଷା ନାଇଁ କରବା, ଯଦି ବି କରୁଛ ସେଫ୍ଟି ସହିତ କରବାର ଲାଗି ଚେଷ୍ଟା କରବ। ଧନ୍ୟବାଦ।